ଏ ଦେଖୁନ୍, ତାର ଆଞ୍ଚଲ ହେଲା, ଫୁଲ୍ ବଡି ଦେଖୁନ୍। ଏଟା ଦାଦା 8500 ନୁ କମ୍ ନାଇଁ ହେତେ ଦିଛି। 8.5 ନୁ 1000 କମ୍ ଦେବି ଆଜ୍ଞା, 7500 ଟଙ୍କା। 7.5? 7500 ଟଙ୍କା। ଲୁଟ୍ ଲୋ ଅଫର ବୋଲୁନ୍। ଏଟା ଦାଦା ପୁରା ନୂଆ ଡିଜାଇନ ହେଇଯିବା ଲାଗୁଛେ। ପୁରା ନୂଆ ଡିଜାଇନ ଏଟା ଦେଖୁନ୍। କମ୍ ଦାମରେ ହେଲେ ବି ଧମାକା ହେଇଯିବା। ପୁରା ଧମାକା ହେ। ଏ ଦେଖୁନ୍, 3200ରେ, ଏଟା ବି ପାଞ୍ଚଟା, ଏଟା ସିଙ୍ଗଲ ପିସ୍ ହେଇଛେ ଆଜ୍ଞା। ଯେ ବି ଲାଗୁ ଫୋନ କରବେ, ସେ ହିଁ ପାଇବେ। ସେ ହିଁ ପାଇପାରବେ। ଦେଖୁନ୍, ରେଟ୍ ବହୁତ ବଢ଼ିଆ ଅଛି। ଦେଖୁନ୍, 5200ରେ ଦେଖୁନ୍, ସପ୍ତାର ଡିଜାଇନ ଥାଇକରି ଏତ୍କି ବଢ଼ିଆ ଡବଲ ବର୍ଡର ଦେଖୁନ୍, ଆପଣ କାହିଁ ନା ଏ ଦେଖୁନ୍। ଶାଢ଼ୀ ତ ଦାଦା କମ୍ ଦାମିକିଆଟା ବି ପୁରା ସେ ଦାମିକିଆ ଲେଖେ ଦିଶୁଛି। ପୁରା ଦାମିକିଆ ଲେଖେ ଦିଶବା। ହଁ। ଦେଖୁନ୍, 2800ରେ। ଓନ୍ଲି 2800 ଦେଖୁନ୍, 2800 ଟଙ୍କାରେ। 2800ରେ। ସମକୁ ଜୁହାର, ଆଉ ଫିର ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର ପହଞ୍ଚିଲୁନ ରେମଣ୍ଡା ଗାଁର ଗୁଲଶନ ମେହେର ଦାଙ୍କର ଦୁକାନକେ, ଯେନ୍ ଜାଗାନୁ ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତାରୁ ଶସ୍ତା ଦାମରେ ଦେଖବାର୍ ଲାଗି ମିଲছে। ଆଉ ଆଜିକା ବି ଯେହେତୁ ସାବିତ୍ରୀ ବ୍ରତ ସିଜନ ଆଗକେ ଆସୁଛେ ଆଉ ବିହା ସିଜନ କଣ୍ଟିନ୍ୟୁ ଚାଲିଛେ, ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ସବୁ ବଛା ବଛା କଲେକ୍ସନ ରଖି ଦେଇଛନ୍, ଯେନ୍ଟା କି ଆପଣମାନେ ଦେଖିକି ବହୁତ ହି ପସନ୍ଦ କରବେ। ତ କେନ୍ତା କଲେକ୍ସନ ରହୁଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖୁନ୍। ତ ଭିଡିଓକେ ବିନା କାଟିକି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍, ଆଉ ଚ୍ୟାନେଲକେ ଯେନ୍ ନୂଆ କରି ଆଇଛନ୍, ୟୁଟ୍ୟୁବରେ ସବସ୍କ୍ରାଇବ କରୁନ୍, ଫେସବୁକ୍ ପେଜକେ ଫଲୋ କରୁନ୍। ଦାଦା, ଫେର୍ ସ୍ୱାଗତ। ଆଜ୍ଞା ନମସ୍କାର, ମୋର୍ ନାଁ ଗୁଲଶନ ମେହେର, ଗାଁ ନାଁ ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ତ ଆଜିର ଭିଡିଓରେ ଆମେ ସ୍ପେସିଆଲ ପୁରା ନୂଆ ନୂଆ କଲେକ୍ସନ ମାନେ ଦେଖମା, ଯେନ୍ଟା କି ବିହାଘରିଆ ସିଜନ ତ ଚାଲିଛେ, ତାର ପରେ ବି ସାବିତ୍ରୀ ଅଛେ। ସାବିତ୍ରୀ ଆଗକେ ଆସୁଛେ। ସାବିତ୍ରୀ ଆଗକେ ଆସୁଛେ। ତ ବିହାଘରିଆରୁ ଆମେ ଯେନ୍ତା ଦେଇଥିଲା ଅଫର ମାନେ, ସେ ଅଫର ମାନେ ଚଲବା। କଣ୍ଟିନ୍ୟୁ ଚାଲବା। ହଁ, କଣ୍ଟିନ୍ୟୁ ଚାଲବା। ପ୍ଲସ୍ ସାବିତ୍ରୀ ଅଫର ଲାଗି ଆମେ ବିହାଘରିଆ ଟୋଟାଲ ସାମାନ ଯଦି ନଉଛନ୍ ବେଲେ 5% ଆପଣଙ୍କୁ କ୍ୟାସବ୍ୟାକ୍ ଦିଆଯିବା। ଏଟା ମାନେ ଅଫର ପାଇକରି ଫେର୍ ତାର ଉପରେ ଅଫର। ତାର ଉପରେ ଅଫର ଅଛେ। ଟୋଟାଲ ବିହାଘରିଆ ଆପଣ ଯଦି ନଉଛନ୍ ବେଲେ। ହେଲା, ଯେନ୍ ରେଟ୍ ମାନେ ବି ଥିସି ଆଜ୍ଞା, ଆମର ପୁରା ଫିକ୍ସ ରେଟ୍ ହେ, ଜେନୁଇନ୍ ରେଟ୍ ହେ, ପୁରା ହୋଲସେଲ ନୁ ପୁରା କମ୍ ରେଟ୍ ଲାଗବା। ହେଲା, ତ ଆଜିର ଭିଡିଓ ଜହ କଥା ନାଇଁ କରି କରି ଆମେ ଚାଲୁନ୍ ଦେଖମା ଆଜିର ସ୍ପେଶାଲ କଲେକ୍ସନ ଶାଢ଼ୀ ମାନେ। ଦେଖୁନ୍, ଆମର ସାଙ୍ଗେ ଆମର 700 800 ନୁ ଷ୍ଟାର୍ଟ ହେଇଯାଏସି। ତ ଆମେ ହେ ଶାଢ଼ୀକେ ନାଇଁ ଦେଖିକରି ଡାଇରେକ୍ଟ ଦେଖୁନ୍, ଇ ଏନ୍ତା ଶାଢ଼ୀ ମାନେ ପଲେଇ ଆସବା ଦେଖୁନ୍। ଏଇଟା ଦେଖୁନ୍। କମ୍ପ୍ୟୁଟର ଶାଢ଼ୀ। କମ୍ପ୍ୟୁଟର ଶାଢ଼ୀ, ଇତାର କଲର ମାନେ ବି ଅଛେ, 8-10ଟା କଲର ଆସବା। ଇତାର ରେଟ୍ ଆସବା 2350 ଟଙ୍କା। ମାତ୍ର? 2350 ଟଙ୍କା। ଇତାର ଦେଖୁନ୍, କେତେ ସାରା କଲର ମାନେ ଅଛେ ଦେଖୁନ୍। ହେଲା, ଆହୁ ବି ଆମର ମାନେ ଗୁଦାମରେ ଅଛେ। ତ ଆଉ ବି ଆମେ ଦେଖମା, ଏ ଦେଖୁନ୍, ଏଇଟା ଗୁଟେ ଡିଜାଇନ ଦେଖୁନ୍। ଏଇଟା ଗୁଟେ ଡିଜାଇନ ଦେଖୁନ୍। ଧଡ଼ି ବାଲା। ଧଡ଼ି ବାଲା। ଏ ଦେଖୁନ୍। କେତେ ବଢ଼ିଆ ଦିଶୁଛେ। ଏଟାର ବ୍ଲାଉଜ ପିସ୍ ନାଇଁ ଆସେ। ହଁ। 2800ରେ ଏଇଟା ଆସବା। ଓନ୍ଲି? ଓନ୍ଲି 2800ରେ ଆସବା। 2800 ଟଙ୍କାରେ ଦେଖୁନ୍। 2800ରେ ଏଇଟା ଆସବା। ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। ଏଇଟା ବି ଆପଣ ଯଦି 8-10ଟା ଲେଖା ଯଦି ବି ନେମୁ କହିବେ ବେଲେ ବି ମିଲିଯିବା। ମିଲିଯିବା। ଦେଖୁନ୍। ତାପରେ ଦେଖମା, ଏ ଦେଖୁନ୍। ଥାନ ମଡେଲ ଏଇଟା ଦେଖୁନ୍। ପେପର ବର୍ଡର। ଏଥି ପେପର ବର୍ଡର, ବ୍ଲାଉଜ ପିସ୍ ଆସବା ଏଥି। ହେଲା? ଏତାର ବ୍ଲାଉଜ ପିସ୍ ପଲେଇ ଆସବା, ଏତାର କେତେଟା କଲର ବି ଅଛେ। ଏ ଦେଖୁନ୍। ଦେଖେଇ ଦିଆ ହେବା, ଦେଖୁନ୍। ଏତାର ରେଟ୍ ଆସବା 3200ରେ। ଓନ୍ଲି 3200, ଦେଖୁନ୍। ଏତାର କଲର ମାନେ ଆସବା, ମେରୁନ୍ କଲର ଆସବା, ବ୍ଲୁ କଲର ଆସବା, କଫି କଲର ଆସବା, ଗ୍ରୀନ କଲର ଆସବା। ହଁ। ଚାରଟା ପାଞ୍ଚଟା କଲର ପଲେଇ ଆସବା। ପଲେଇ ଆସବା। ହେଲା? ତାପରେ ଆମେ ଦେଖମା, ଏ ଦେଖୁନ୍। ଡିଜାଇନ ଦେଖୁନ୍, ଏ ଦେଖୁନ୍। ସବୁ ପୁରା ନୂଆ ନୂଆ କଲେକ୍ସନ। ଲେଟେଷ୍ଟ କଲେକ୍ସନ ମାନେ ସବୁ। ଏ ଦେଖୁନ୍। ଶାଢ଼ୀ ତ ଦାଦା କମ୍ ଦାମିକିଆଟା ବି ପୁରା ସେ ଦାମିକିଆ ଲେଖେ ଦିଶୁଛେ। ପୁରା ଦାମିକିଆ ଲେଖେ ଦିଶବା। ହଁ। ଦେଖୁନ୍, 2800ରେ। ଓନ୍ଲି 2800, ଦେଖୁନ୍, 2800 ଟଙ୍କାରେ। 2800ରେ। ଆଉ ଗୁଟେ ଦେଖୁନ୍, ଏ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ସବୁ ଆଜ୍ଞା ପୁରା ନୂଆ ନୂଆ ଧଡ଼ି ଦେଖୁନ୍। ବଡ଼ ଫୁଲ ବାଲା ଏଇଟା। ହେଲା? ଆପଣ ତ ନାଇଁ ଜାନୁନ୍। ଏଇଟା ଦେଖୁନ୍ ଆଁଚଲ। ଏ ଦେଖୁନ୍। ଏଇଟା ଦାଦା ପୁରା ନୂଆ ଡିଜାଇନ ହେଇଯିବା ଲାଗୁଛେ। ପୁରା ନୂଆ ଡିଜାଇନ ଏଇଟା ଦେଖୁନ୍। କମ୍ ଦାମରେ ହେଲେ ବି ଧମାକା ହେଇଯିବା। ପୁରା ଧମାକା ହେ। ଏ ଦେଖୁନ୍, 3200ରେ। ଏଇଟା ବି ପାଞ୍ଚଟା କହିଲେ ବି ମିଲିଯିବା। 3200 ଟଙ୍କା। ତାପରେ ଦେଖୁନ୍, ଏ ଦେଖୁନ୍, ଆଉ ଗୁଟେ ହେଇଛେ। ଏଇଟା ବ୍ଲାଉଜ ପିସ୍ ବାଲା। ଦେଖୁନ୍। ଏ ଦେଖୁନ୍। ବ୍ଲାଉଜ ପିସ୍ ବାଲା ଦେଖୁନ୍ ଆଁଚଲ। ଏଥି ବ୍ଲାଉଜ ପିସ୍ ବାହାରି ଯିବା। ହଁ। 3800ରେ ଏଇଟା। 3800, ଦେଖୁନ୍, 3800 ଟଙ୍କାରେ। 3800ରେ। କେତେ ସୁନ୍ଦର କଲେକ୍ସନ। ତାପରେ ଦେଖମା, ଏ ଦେଖୁନ୍। ପିଙ୍କ କଲରରେ ଅଛେ। ପିଙ୍କ କଲରରେ ଆସବା। ଆଉ ବ୍ଲୁ ଧଡ଼ି ଆଁଚଲ। ବ୍ଲୁ ଧଡ଼ି ଆଁଚଲ। ଏତାର ରେଟ୍ ଆସବା 4000ରେ। ମାତ୍ର 4000 ଟଙ୍କା। 4000 ଟଙ୍କାରେ ଆସବା। ବହୁତ। ତାପରେ ଆଉ ଟିକେ ଆମେ ଆଗକେ ପଲେଇ ଯିମା। ଏ ଦେଖୁନ୍। Double border. Double border, ମାଛ ଧଡ଼ି। ମାଛ ଧଡ଼ିରେ ଡବଲ ବର୍ଡର ଦେଖୁନ୍। ଏ ଦେଖୁନ୍। ସାବିତ୍ରୀ ବ୍ରତକେ ଇ ଟାଇପର କଲେକ୍ସନ ଡିମାଣ୍ଡ ରହେସି ବହୁତ। ଦେଖୁନ୍। ହଁ। ହେଲା, ଏଇଟା ତ ରେଟ୍ କହବାର୍ ଲାଗି ବି ନା ପଡ଼େ, ହଁ। ରେଟ୍ ସବେ ଜାନିଛନ୍। ସବେ ଜାନିଛନ୍। ହେଲା, ଏ ଦେଖୁନ୍। ମାର୍କେଟ ନୁ ଶସ୍ତା। ମାର୍କେଟ ନୁ ଶସ୍ତା। ଏ ଦେଖୁନ୍, ନୂଆଟା ଏଇଟା। ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ହେ। ହେଲା, ଏ ଦେଖୁନ୍, ଆଁଚଲ। ଆଁଚଲ, ବ୍ଲାଉଜ ପିସ୍। ଆଉ ଫୁଲ ବଡି ଦେଖୁନ୍, 7000ରେ। ଓନ୍ଲି 7000। ଦେଖୁନ୍, 7000 ଟଙ୍କାରେ ଦେଖୁନ୍। 7000ରେ। ଏ ଦେଖୁନ୍, ଆଉ ଗୁଟେ। ଡବଲ ବର୍ଡର ଅଛେ। ଡବଲ ବର୍ଡର, ସୁପାରୀ ଫୁଲ ଧଡ଼ି ଆସବା। ଏ ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ। ହେଲା? ଫୁଲ ବଡି ଦେଖୁନ୍, 5200ରେ। ମାତ୍ର। ଏଟା ସିଙ୍ଗଲ ପିସ୍ ହେଇଛେ ଆଜ୍ଞା। ଯେ ବି ଲାଗୁ ଫୋନ କରବେ, ସେ ହିଁ ପାଇବେ। ସେ ହିଁ ପାଇପାରବେ। ଦେଖୁନ୍, ରେଟ୍ ବହୁତ ବଢ଼ିଆ ଅଛି। ଦେଖୁନ୍, 5200ରେ ଦେଖୁନ୍, ସପ୍ତାର ଡିଜାଇନ ଥାଇକରି ଏତ୍କି ବଢ଼ିଆ ଡବଲ ବର୍ଡର ଦେଖୁନ୍, ଆପଣ କାହିଁ ନା। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ସବୁ ପୁରା ନୂଆ ନୂଆ କଲେକ୍ସନ ମାନେ। ଏ ଦେଖୁନ୍, ଏତେ ବିଲ୍ ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍, ଆଞ୍ଚଲ, ଫୁଲ ବଡି ଦେଖୁନ୍, 7000। 7000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ। ହେଲା, ଏ ଦେଖୁନ୍ ଗୁଟେ। ସବୁ ଆଜ୍ଞା ମିଶା ଗୁଲା ଆଜି ଦେଖମା। ହାତେ ଯେନ୍ଟା ଆସଲା। ହାତେ ଯେନ୍ଟା ଆସଲା ସେଟା ଦେଖମା। ଏ ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ ଦେଖୁନ୍। ଦାଦା, ଶୋରୁମ ବି ଫେଲ୍ ହେଇଯିବା ଯେନ୍ ଶାଢ଼ୀ ଯେନ୍ତା ଦିଶୁଛି। ଏ ଦେଖୁନ୍, କେନ୍ତା ଦିଶୁଛି। ଧଡ଼ି ବି ଦେଖୁନ୍, ପୁରା କାଁଡ଼େ ଚଉଡ଼ା ଧଡ଼ି ଆସବା। ଲେକିନ୍ 8500ରେ। ରେଟ୍ ବହୁତ ଶସ୍ତା ଅଛି ଦାଦା, ଯେନ୍ ଶାଢ଼ୀ ହେଇଛେ। ଦେଖୁନ୍, ଏଟା ଦେଖା ହେଇଛେ ଗୁଟେ ପିସ୍। 8500 ଟଙ୍କାରେ ହେଲା। ଆପଣ ନେଇପାରବେ। ଏଟା ଦେଖୁନ୍, ଦେଖା ହେଇଛେ ଗୁଟେ ପିସ୍। ଏ ଦେଖୁନ୍, ଗୁଟେ ପିସ୍ ଦେଖା ହେଇଛେ। ସବୁ କେନ୍ତା ଆସି ଦେଖୁନ୍। ଏ ଦେଖୁନ୍, ଏଟା ଦେଖୁନ୍ ଆଜ୍ଞା, ୱିଡୋ ଶାଢ଼ୀ। ୱିଡୋ ଶାଢ଼ୀ ଏଟା। ୱିଡୋ ଶାଢ଼ୀ ଏଟା ଦେଖୁନ୍। ଏ ଦେଖୁନ୍, ବହୁତ ଲୋକ୍ କହୁଛନ୍ ଆଜ୍ଞା, ୱିଡୋ ଶାଢ଼ୀ, ୱିଡୋ ଶାଢ଼ୀ, ୱିଡୋ ଶାଢ଼ୀ। ଘରକେ କଷ୍ଟମର ବହୁତ ଆଉଛନ୍। ସେତା ଲାଗି ବୋଲି ଆମେ ଆନବାର ପଡ଼ଲା। ଆନବାର କେ ପଡ଼ଲା, ଦେଖୁନ୍। ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ହେଲା, ରେଟ୍ ଶୁନବେ ବେଲେ ଘବରେଇ ଯିବେ। ଘବରେଇ ଯିବେ, ଲେକିନ୍ ରେଟ୍ ଆମେ ନାଇଁ କହୁଁ। ମାର୍କେଟ ଏଟା ହେଇଯିବା। ମାର୍କେଟ ହଲି ଯିବା ରେଟ୍। ହଲି ଯିବା। ଏ ଦେଖୁନ୍। ସଚିପଟ। ସଚିପଟ ଦେଖୁନ୍। ଆଞ୍ଚଲ ହେଟା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। କେତେ ମଠା କଲର। ଗର୍ଜିୟସ୍ ଲାଗୁଛେ, ମଠା କଲରରେ ଅଛେ। ଏ ଦେଖୁନ୍। ହେଲା। କେତେଟା ଶାଢ଼ୀର ରେଟ୍ ବିଲ୍ ନାଇଁ କହୁଁ ଆଜ୍ଞା। ସଚିପଟ ଦେଖୁନ୍, ଦୁଇ ପିସ୍ ହେଇଛେ। ଏଇଟା ପାଞ୍ଚ କୁଠି ଦେଖୁନ୍। ପାଞ୍ଚ କୁଠି ଏଇଟା। ସପ୍ତାର ଡିଜାଇନ ପାଞ୍ଚ କୁଠିରେ ଅଛେ। ଦେଖୁନ୍, ପାଞ୍ଚ କୁଠି ଏଇଟା। ଏ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ବାଲା ଆସବା। 5500 ଏଇଟା। ବ୍ଲାଉଜ ପିସ୍ ବାଲା ଦେଖୁନ୍, ଓନ୍ଲି 5500। ଦେଖୁନ୍, 5500 ଟଙ୍କାରେ ଦେଖୁନ୍, ଆପଣମାନେ ଏଇଟା ନେଇପାରବେ। ଏଇଟା ଆଜ୍ଞା ଦେଖୁନ୍, ଆମେ ଇତାର କେତେଟା ଶାଢ଼ୀ ଆଇଛେ, ଆମେ ରିଲ୍ସ ବନେଇ କରି ଦେମା। ଏଇଟା ଭିଡିଓରେ ନା ଦଉଁ, ରିଲ୍ସ ବନେଇ କରି ଦେମା। ଏଥିଲାଗି ଅପେକ୍ଷା କରିଥାଉ। ଏ ଦେଖୁନ୍। ଆଜିର ଶାଢ଼ୀ ମାନବାର ପଡ଼ବା ଦାଦା, ପୁରା ସାବିତ୍ରୀ ବ୍ରତ ଆସିଗଲାନ ବାଇ ଲାଗିଗଲାନ। ପୁରା ପୁରି ଦେଖୁନ୍, ଏ ଦେଖୁନ୍। ଇହାନି ଯଦି ଘିନବେ ବେଲେ ପୁରା ନିଜର ମନ ପସନ୍ଦ କଲେକ୍ସନ ପାଇପାରବେ, ଆଗକେ ମିଲେ। ଦେଖୁନ୍, ଆଞ୍ଚଲ କେତେ ଫିନିସିଂ। ହେଲା। ଆଉ ଫୁଲ ବଡି। ଫୁଲ ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଧଡ଼ି କମ୍ ଥାଇକରି। 6500ରେ ଆସବା। ଓନ୍ଲି 6500 ଦେଖୁନ୍, 6500 ଦେଖୁନ୍ ଶାଢ଼ୀ। ରେମଣ୍ଡା ଗାଁ ନୁ ହିଁ ଏନ୍ତାଟା ପାଇପାରବେ ଏତ୍କି ଶସ୍ତାରେ। ଏ ଦେଖୁନ୍। ତାରପରେ ଦେଖବା। ପୁରା ପାଟ ଲେଖେ ଚମକୁଛେ। ଏ ଦେଖୁନ୍, ତାର ଆଞ୍ଚଲ, ହେଲା? ଫୁଲ ବଡି ଦେଖୁନ୍। ଏଟା ଦାଦା 8500 ନୁ କମ୍ ନାଇଁ ହେଇଥିବା ଏନ୍ତା ଦିଶୁଛେ। 8.5 ନୁ 1000 କମ୍ ଦେବେ ଆଜ୍ଞା, 7500 ଟଙ୍କା। 7.5? 7500 ଟଙ୍କା। ଲୁଟ୍ ଲୋ ଅଫର ବୋଲୁନ୍। ଏ ଦେଖୁନ୍। ହଁ। ଦେଖୁନ୍। ଓଟ। ହଁ। ଚଉଡ଼ା ଧଡ଼ିରେ ଅଛି, ଦେଖୁନ୍ ଆଞ୍ଚଲ। ହେଲା? ଏ ବଡିରେ ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ବହୁତ ରାଜସ୍ଥାନର ପୁରା ମାନେ ସବୁ ଅଛେ ଏଟା। ଥିମ୍ ଦେଇଛେ ପୁରା। ଥିମ୍ ଦିଆ ହେଇଛେ ରାଜସ୍ଥାନର। ରାଜସ୍ଥାନରେ ଆମର ଯେନ୍ତା ଓଟ ଚାଲୁଥିସି, ତାପରେ ମାନେ ଝୁପଡ଼ି ମାନେ ଥିସି ଦେଖୁନ୍। ହେଲା, ବହୁତ କିଛି ଅଛେ ଇନୁ ଦେଖବାର୍ ଲାଗି ଦେଖଲେ ବହୁତ କିଛି। ବହୁତ କିଛି। ରାଜସ୍ଥାନର ଆମର ଗାଁ ଶାଢ଼ୀ ଯେନ୍ତା ଆମେ ଚଲୁଥିଲା, ଏଟା ରାଜସ୍ଥାନୀ ଶାଢ଼ୀ କହେଲେ ଚଲେ। ରାଜସ୍ଥାନୀ। ବେସ୍। ତାରପରେ ଡିଜାଇନଟା। ଡିଜାଇନଟା, ରାଜସ୍ଥାନୀ ଡିଜାଇନଟା ଏଟା। ଡିଜାଇନଟା। ଏଟାର ରେଟ୍ ଆସବା 7000 ଟଙ୍କାରେ। ଓନ୍ଲି 7000ରେ ଦେଖୁନ୍, ଏତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, 7000 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଆସବା। ହେଲା, ଇତାର ନାଁ ହଉଛେ ରାଜସ୍ଥାନୀ ଡିଜାଇନ। ଏ ଦେଖୁନ୍। ତାରପରେ ଦେଖୁନ୍, ସପ୍ଟାର ଡିଜାଇନ। ସପ୍ଟା। ଏତେ ବ୍ଲାଉଜ ପିସ୍ ନାଇଁ ଆସେ ଆଜ୍ଞା। ଆଞ୍ଚଲ। ଏ ଦେଖୁନ୍, ଫୁଲ ବଡି ଦେଖୁନ୍। ହେଲା, ଏତାର ରେଟ୍ ଆସବା 6500 ଟଙ୍କା। ମାତ୍ର 6500। ମାତ୍ର 6500। ଏ ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଗୁଟେ ଡିଜାଇନ ଦେଖୁନ୍। ଏକ ନମ୍ବର ଦିଶୁଛେ ଦେଖୁନ୍ କଲେକ୍ସନ। ବେବି ଫୁଲ ବଡି ଦେଖୁନ୍। ବ୍ଲୁ ଧଡ଼ି ଆଞ୍ଚଲରେ। ବ୍ଲୁ ଧଡ଼ି ଆଞ୍ଚଲରେ ଆସବା। 5500। ମାତ୍ର 5500 ଟଙ୍କାରେ ଆପଣ ଏଟା ନେଇପାରବେ। ଏଟା ଫେର୍ ଗୁଟେ ପିସ୍ ଅଛେ ଆଜ୍ଞା, ଦେଖୁନ୍। ଦୁଇ ପିସ୍ କହେଲେ ବି ଦୁଇ ପିସ୍ କହେଲେ ବି ମିଲିଯିବା। ମିଲିଯିବା, ଦେଖୁନ୍। ଆଜ୍ଞା, ଯଦି ବିହାଘରିଆ ଲାଗି ଯଦି କିଏ ଆଉଛନ୍ ବଡୁ ଘରିଆ ଲାଗି ପୁରା ଏନ୍ତା ନେଉଛନ୍ ବେଲେ ତାଙ୍କର ରେଟ୍ କେନ୍ତା ଲାଗ୍ବା? ରେଟ୍ ଆଜ୍ଞା ଦେଖୁନ୍, ଆମେ ଯେନ୍ ରେଟ୍ ବି ଛାଡ଼ିଥିସୁଁ, ହଁ, ଆପଣ ଘରକେ ଆସୁନ୍, ଆଉ କିଛି ବି କମ୍ ହେଇଯିବା। କିଛି କିଛି କମ୍ ବି ହେଇଯିବା। ହେଇଯିବା, ଦେଖୁନ୍। ହେଲା। ଏ ଦେଖୁନ୍, ଏଟା ଷ୍ଟାର ମାନେ। ଏଟା ସେ, ତାର ଅରେଞ୍ଜ କଲର। ହଁ। ହେଲା। ଦେଖୁନ୍, କେନ୍ତା କେତେ କେତେଟା ଡିଜାଇନ ମାନେ ହେଇଥିସି ଦେଖୁନ୍ ଆଜ୍ଞା। କେତେ ପୁରା ଯେ ଯେତ୍କି ପିସ୍ କହିବେ, ଚାର୍ ପାର୍ଟି ବିହା ବାଲେ ବି ଆସିଗଲେ ବି ନେବେ। ବେସ୍, ବେସ୍, ବେସ୍। ଏ ଦେଖୁନ୍। ସାମାନ ହେଇଯିବା, ଦେଖୁନ୍। ନବକୋଠି ଡିଜାଇନ, ଡବଲ ଷ୍ଟାର ଡିଜାଇନ ଅଛେ, ଦେଖୁନ୍। ଦେଖୁନ୍, ନବକୋଠିରେ। ଡବଲ ଷ୍ଟାର, ଏଟା ଦେଖୁନ୍ ଆଁଚଲ। ଆଁଚଲ, ହେଲା, ଫୁଲ ବଡି। ଫୁଲ ବଡି ଦେଖୁନ୍। ହେଲା। ତାପରେ ଆମେ ଶାଢ଼ୀ ଗୁଡ଼ା ଦୁ ଦେଖମା, ଏ ଦେଖୁନ୍। ନବକୁଠି ଦେଖୁନ୍। ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ିରେ ଆସବା, ହେଲା। ଏ ଦେଖୁନ୍ ତାର ଆଁଚଲ। Blouse piece. ହେଲା। ଆଉ ଏ ଦେଖୁନ୍, ବଡିଟା ଦେଖୁନ୍, କେନ୍ତା ଦିଶୁଛେ ଯେ। ଏତାର ରେଟ୍ ଆସବା 7000 ଟଙ୍କା। ଓନ୍ଲି 7000, ଦେଖୁନ୍, ମାତ୍ର 7000 ଟଙ୍କାରେ। ଏ ଦେଖୁନ୍, ଆଉ ଗୁଟେ। ତାର ଆମରି କଲର, ଗାଜରୀ କଲର। ଗାଜରୀ କଲର ଅଛେ। ହେଲା। ଆଁଚଲ ଦେଖୁନ୍, ଆଉ ବଡି। ଫୁଲ ବଡି ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। ହେ ସମାନ ରେଟ୍‌ରେ ଆସବା। ହେଲା, ଏ ଦେଖୁନ୍, ଡିଜାଇନ ଦେଖୁନ୍। ସବୁ ଦୁଇ ଦୁଇ ପିସ୍ ଆଇଛେ ଆଜ୍ଞା, ସବୁ ପୁରା ଦୁଇ ଦୁଇ ପିସ୍ ଆଇଛେ। ଆଠ ଧଡ଼ିରେ ଅଛେ। ଏ ଦେଖୁନ୍, ଆଠ ଧଡ଼ିରେ ଅଛେ। ଆଚ୍ଛା। 6500ରେ ଆସବା। ମାତ୍ର 6500 ଟଙ୍କାରେ। ଦୁଇ ପିସ୍ କହିଲେ ବି ମିଲିଯିବା। ହେଲା। ଏ ଦେଖୁନ୍। ଡିଜାଇନ ଦେଖୁନ୍। ଷ୍ଟାର ସପ୍ଟାରେ ଅଛେ। ଷ୍ଟାର ସପ୍ଟା। ସିଙ୍ଗଲ ବର୍ଡର ବହୁତ ଲୋକ୍ ମାଗସନ୍। ବ୍ଲାଉଜ ପିସ୍ ୱାର୍କ ଆସବା ଏଥି ଦେଖୁନ୍। ହଁ। ବ୍ଲାଉଜ ପିସ୍ ୱାର୍କ ଆସବା। ଏ ଦେଖୁନ୍। ସିଙ୍ଗଲ ଷ୍ଟାର ସପ୍ଟାରେ blouse piece. Blouse piece work ଆସବା। ତାର ରେଟ୍ ଆସବା 8500। ମାତ୍ର 8500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର, ଦୁଇ ପିସ୍ ଆଇଛେ। ହଁ। ହେଲା। ଏ ଦେଖୁନ୍ ଉତ୍କଳ ଲକ୍ଷ୍ମୀ, ଆମର ଯେନ୍ଟା ମାନେ ରନିଂ ଡିଜାଇନ। ଷ୍ଟାମ୍ପ ମରା ଡିଜାଇନ। ଷ୍ଟାମ୍ପ ମରା ଡିଜାଇନ। ଏତାର, ହଁ, ଅଲଗା କେନ୍ସି ନୁ ନା ପାନ୍। ଇନୁ ବ୍ଲାଉଜ ପିସ୍ ନା ଆସେ, ଏତାର ରେଟ୍ ଆସବା 6500 ଟଙ୍କା। 6500 ଟଙ୍କା ଦେଖୁନ୍। ହେଲା। ଏ ଦେଖୁନ୍। ଏ ଦେଖୁନ୍। ଡବଲ ସପ୍ଟା, ଫିନିସିଂ ଟିକେ ଦେଖୁନ୍ ଶାଢ଼ୀର। ଦେଖୁନ୍, କେନ୍ତା ଦିଶୁଛେ ଖାଲି ଦେଖୁନ୍। କାମ ଟିକେ ଦେଖୁନ୍ ଶାଢ଼ୀର, ଏଇଟା ଦେଖୁନ୍ ଆଁଚଲ। ଆଁଚଲ, ହେଲା? ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀ। ଆଉ ବ୍ଲାଉଜ ପିସ୍ ୱାର୍କ ବି। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛି। ୱାର୍କ ଆସବା। ଏ ଦେଖୁନ୍, ଆଉ ଗୁଟେ ତାର କଲର ଆସବା। ଏ ଦେଖୁନ୍। ଯୁଡ଼େ କଲର ଆଇଛେ। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ, ହେଲା? ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ଏ ଦେଖୁନ୍, ଏତାର ବି ବ୍ଲାଉଜ ପିସ୍ ୱାର୍କ ଆସବା। Blouse piece work. 9300 ଲେଖା ପଡ଼ବା। ମାତ୍ର 9300 ଟଙ୍କା ଦେଖୁନ୍। 9300 ଲେଖା ପଡ଼ବା। ଏତ୍କି ଫିନିସିଂ ବାଲା ଶାଢ଼ୀ ଆପଣମାନେ ନେଇ ପାରବେ। ଏ ଦେଖୁନ୍, ସେ ନବାକୁଠି, ରାମା ଗ୍ରୀନ ଦେଖା ହେଇଥିଲା, ଅରେଞ୍ଜ ଦେଖା ହେଇଥିଲା। ଏଟା ଦେଖୁନ୍, ହଲଦିଆ କଲର। ହଲଦିଆ କଲର ଅଛି। ହେଲା, ଏ ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ପିସ୍ ଫେର୍ ୱାର୍କ ଅଛି। ୱାର୍କ ଥାଇ କରି, ଏ ଦେଖୁନ୍ ଫୁଲ ବଡି। ଦାଦା, ପୁରା ପାଟ ଶାଢ଼ୀ ଲେଖେ ଚମକୁଛେ। ପୁରା ପାଟ ଶାଢ଼ୀ ଲେଖେ ଚମକିବା। ଏଟା ତ ଦାଦା 9000 ନୁ କମ୍ ନାଇଁ ହେଇଥିବା। 7500 ଆଜ୍ଞା, 9000 ୟା କାହିଁ ଯାଉଛନ୍, 7500 ରେ ଏଟା ପାଇବେ। 7500ରେ? 7500 ରେ ପାଇବେ। କେନ୍ ଲେଭେଲର ଶାଢ଼ୀ ଦେଖୁନ୍, ରେମଣ୍ଡା କରି ମାତ୍ର 7500 ଗୁଲଶନ ମେହେର ଦାଦାଙ୍କର ଦୁକାନ ଏଟା ନେଇ ପାରବେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍, ବହୁତ ଲୋକ୍ ଡିମାଣ୍ଡ କରୁଥିଲେ, ଦେଖୁନ୍। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନରେ। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ, ହେଲା। ଏତାର blouse piece work. Blouse piece work. ଦେଖଲେ? ଏ ଦେଖୁନ୍। ପୁରା। ଏଟା ଆପଣ ଫୋନ କରବେ, ରେଟ୍ କୁହାଯିବା ଆଜ୍ଞା। ପୁରା ହୋଲସେଲ ରେଟ୍। ପୁରା ହୋଲସେଲ ରେଟ୍ କୁହାଯିବା। ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍। ଆମକସି ଡିଜାଇନ। ଆମକସି ଡିଜାଇନ। ଏଥି ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏ ଦେଖୁନ୍, ଆଁଚଲ। ହେଲା? ଏ ଦେଖୁନ୍। ପୁରା ବଡି ଦେଖୁନ୍। ଦେଖୁନ୍। ଇହାଛେନି କେତେଟା ଶାଢ଼ୀ ମାନେ ଦେଖାମି, ଯେନ୍ଟା କି ରେଟ୍ କୁହା ନାଇଁ ହୁଏ। ଏ ଦେଖୁନ୍ ଗୁଟେ। ବାକି ଫୋନ କରଲେ ରେଟ୍‌ଟା କହି ଦିଆହେବା। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ, ବ୍ଲାଉଜ ପିସ୍ ପ୍ଲେନ୍ ଆସବା। ଏ ଦେଖୁନ୍। ପୁରା ବଡି ଦେଖୁନ୍, କେତେ ବଡି ହେଲା। ତାପରେ ଦେଖମା, ଏ ଦେଖୁନ୍। ଡିଜାଇନ ଦେଖୁନ୍ ଏଇ ଯେ। ମିଲନ ସପ୍ଟାର ଡିଜାଇନ। ମିଲନ ସପ୍ଟାର ଡିଜାଇନ। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ। ହେଲା। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। ହେଲା, ଏ ଦେଖୁନ୍। ଏଟା ତ ଦାଦା ପୁରା ସେ ସାଟିଂ ବାଇ ଲାଗୁଛେ ପୁରା। ଶାଢ଼ୀ ଆଜ୍ଞା, ଇତାର କପି କରା ହେଇକରି ସାଟିଂ ବନା ହେସି। ହଁ। ଏ ଦେଖୁନ୍। ଏ ଦେଖୁନ୍ ଆଁଚଲ। ଆଁଚଲ। ବହୁତ ସାଇନିଂ ହଉଛେ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏଟା ସାଟିଂ କରି ମିଟର କରି କରି ବିକଲେ ବି ଚଲବା କହୁଛେ। ଚଲବା। ମିଟର 2000-2000 ବେଲେ ବି ଲୋକ୍ ନେବେ। ତାରପରେ ଦେଖୁନ୍, ଷ୍ଟାର ସପ୍ଟା, ମାଛ ସପ୍ଟା, ଆପଣମାନେ ପାଟରେ ବି ଦେଖିଥିବେ ଡିଜାଇନ। ଏଟା ଦେଖୁନ୍ ଆଁଚଲ। ଆଉ ବଡି। ଫୁଲ୍ ବଡି। ଏଟା ଦେଖୁନ୍, ଶୋରୁମ୍ କ୍ୱାଲିଟି ଶାଢ଼ୀ। ଦେଖୁନ୍। ମାର୍କେଟ ବଜାର ନୁ ଶସ୍ତାରେ ଆପଣମାନେ ପାଇପାରବେ ଇନ। ଏ ଦେଖୁନ୍। ଷ୍ଟାର ସପ୍ଟା। ଷ୍ଟାର ସପ୍ଟା। ଏ ଦେଖୁନ୍ ଆଁଚଲ। ହେଲା। ଅଲ୍ ଓଭର ଫୁଲ୍ ବଡି। ଦେଖୁନ୍। ହେଲା। ମୁଇଁ ଆପଣଙ୍କୁ ଇନୁ ଜିନିଷଟେ ଏଥର ଦେଖଉଛେ। ଦେଖୁନ୍। ଇନୁ ଏଥର ଜିନିଷଟେ ଦେଖଉଛେ। ଏଇଟା ଦେଖୁନ୍, ଏଇ ଡିଜାଇନଟା। ହଁ। ହେଲା। ଆଉ ଗୁଟେ ଶାଢ଼ୀ ମୁଇଁ ଆପଣଙ୍କୁ ଦେଖଉଛେ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଙ୍କର ଦୁକାନରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। କେନ୍ଟା କହୁଥିଲେ ଦାଦା? ଦେଖୁନ୍, ଆପଣଙ୍କୁ ଯେନ୍ କଥା କହେମି କହୁଥିଲେ, ଏଇଟା ଗୁଟେ ଶାଢ଼ୀ ଦେଖୁନ୍, ଆଉ ଏଇଟା ଗୁଟେ ଶାଢ଼ୀ ଦେଖୁନ୍। ଏଇଟା ଫି ହପ୍ତା ଗୁଟେ ଲେଖା ଆଏସି। ଏ ଦେଖୁନ୍। ଆପଣ ଇତାର କଥା, ମାନେ କଥା ଆଉ କିଛି ନା କହେଁ। ଆପଣ ଯଦି ଘରକେ ଆସୁଛନ୍, ଜାନି ପାରବେ। ଏତ୍କି ଜାନିଛନ୍, ଇତାର ରେଟ୍ ଜହ ରେଟ୍ ଏ, ହେତାର ରେଟ୍ କମ୍। କମ୍ ରେଟ୍। ହେଲା। ବାକି ଦିଶୁଥିବା ସମାନ। ସମାନ ଦିଶୁଛେ ଭି। ଦେଖୁନ୍। ଏ ଦେଖୁନ୍, ଇତାର ଆଁଚଲ। ଆଁଚଲ ଦେଖୁନ୍। ହେଲା। ଏ ଦେଖୁନ୍, ବଡି ଦେଖୁନ୍। ଏ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଦୁହିଟା ଶାଢ଼ୀ ଦେଖୁନ୍। ଆପଣ ନିଜେ ହିଁ ଡିଫରେଣ୍ଟ କରି ପକଉନ୍, ଦାଦା ତ କିଛି ନା। ଦେଖୁନ୍, blouse piece. Blouse piece work ଅଛି। ହେଲା, ଆଉ ଏତାର ଆଁଚଲ ଭେଲ ଟିକେ ଦେଖୁନ୍। ଏ ଦେଖୁନ୍, ଏତାର ଆଁଚଲ। ଏତାର ଆଁଚଲ ଅଲଗା ଅଛି। ଏତାର ଆଁଚଲ ବହୁତ ଅଲଗା ଆସବା। ଦେଖୁନ୍। ଇଟା କୁହାଯାଏସି ଲେଭେଲ ବାଲା ଶାଢ଼ୀଟା। ଦେଖୁନ୍। ଖାଲି ଶାଢ଼ୀଟା ଟିକେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ ଆପଣମାନେ। ତ ହଁ, ଭିଡିଓଟା ଆମେ ବନାମୁ କହେଲା ବହୁତ ସାରା ଶାଢ଼ୀ ଅଛେ ଦେଖୁନ୍, ସବୁଆଡ଼େ ଗଦା ଅଛେ, ଇ ଭିତରେ ବି ଅଛେ, ଆମେ ଆନିକରି ଦେଖେଇ ନା ପାରବା। ଇ ଭିଡିଓକେ ଆମେ ଇନ ହିଁ ଏଣ୍ଡ କରୁଛୁ। ଆଉ ଚ୍ୟାନେଲ ଯେନ୍ ନୂଆ କରି ଆଇଛନ୍, ସବସ୍କ୍ରାଇବ କରୁନ୍, ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଭିଡିଓ ଏଣ୍ଡ କରବା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।